ନ୍ୟାୟ ଲାଗି ତହସିଲ ସାମନେ ମହିଳାଙ୍କର ଧାରଣା। ସୋନପୁର ଜିଲ୍ଲା ବିନକା ବ୍ଲକ ବର୍ଦ୍ଦା ପଞ୍ଚାୟତର ଫୁଲମୁଠି ଗାଁର ଅକ୍ଷୟ ମିଶ୍ର ସମ୍ବଲପୁରନେ ରହେସନ୍। ତାଙ୍କର ଭାଇମାନେ ପୈତୃକ ସମ୍ପତ୍ତିକେ ମାଡ଼ି ବଇଥିବାର ବେଲକେ ଆବାସ ଯୋଜନାନେ ଘର ବନେଇକି ରହିଛନ୍। ଇନେକି ସେ ପ୍ରଶାସନ ପାଖେ ବାର ବାର ଗୁହାରି କରିଥିଲେ ବି କେନ୍ସି ପଦକ୍ଷେପ ନିଆ ନାଇଁ ଯିବାର, ଯାହାର ପ୍ରତିବାଦନେ ଆଏଜ୍ ଧାରଣା ଦେଇଛନ୍ ଅକ୍ଷୟଙ୍କର ପତ୍ନୀ ସ୍ନେହଲତା ମିଶ୍ର। ଗଲେ ଆମେ ସମସ୍ତଙ୍କର ଆପତ୍ତି କଲୁ। ବିଡିଓ ଗଲେ ଲେଖି ଦେଇଛନ୍ ଯେ ତାକର ଘର ଅଛେ ବୋଲିକରି। ଆରଆଇ ଗଲେ ଲେଖି ଦେଇଛନ୍ ଯେ ଜାଗା ବାଡ଼ି ଅଛେ ବୋଲିକରି। ଗଲେ କଲେକ୍ଟର ଗଲେ କେତେ ଥର, ତହସିଲଦାରକେ ଗଲେ କାଗଜ ପଠାଲାନ, ଇନକ୍ୱାରି କର ବୋଲିକରି। ଇସେନ୍ କହୁଛନ୍ କରୁନ ବୋଲେ, କଲେନ କି ନାଇଁ କରବାର ପ୍ରଭୁ ଥିଲେ ବୁଝବେ। ଏମାନଙ୍କୁ ରାୟ ଦେତେ କିନି, ଆମେ ଘରଟା ଦିଲେ ଦେତେ କିନି ଆମେ ରହେତୁ। ଘର ଅଛେ ବୋଲି କହେଲେ ଦିଲେ କାଁ ନାଇଁ ଦେବେ ଆମକୁ ଘରଟା? ଜାଗାରେ ଘର ବନେଇଥିଲେ ମୁଇଁ କେନ୍ ଠାନେ ଜାଗା ପାଇମି ଯେ ପ୍ରଧାନମନ୍ତ୍ରୀକେ ମୁଇଁ ଆପତ୍ତି କରମି ଆଜ୍ଞା? ନିଜ ଜାଗାରେ ଥିଲେ ସିନା ମୁଇଁ ପ୍ରଧାନମନ୍ତ୍ରୀକେ ଆପତ୍ତି କରୁଛେ, ମତେ ପଇସା। ଆଗକେ ବି ଖବର ଦେଖ।